ନମସ୍କାର ସମସ୍ତଙ୍କୁ, ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ତ ସେମ୍ ମୁଇଁ ବି ଭଲ୍ ଅଛେଁ। ଆଉ ଇଟା ମୁଇଁ ଆସିଛେଁ ରାୟଗଡ଼ା, ଆର୍ ଇଟା ଦହିବରା ଖାଇବି। ବେଶୀ ଦିନର ଆଶା ଥିଲା ଖାଇବା ପାଇଁ। ଆଉ ଏଟା ମାନେ ରାୟଗଡ଼ା ଆଇବାର କାରଣ ଏଟା ଯେ ଗାଡ଼ି ମଟରର ଆବାଜ ଆଉଥିବା ଆପଣମାନକେ। ରାୟଗଡ଼ା ଆଇବାର କାରଣ ଏଟା କି ଯେ ମୋର ଗୋଡ଼ ଦେଖେଇବାର ଅଛେ, ଯେନ୍ଟା କି ବେଶୀ ବଥା ହଉଛେ, ତ ସେଟା ଦେଖେଇବାର ଅଛେ ହେଥିର୍ କାଜେ। ଆରୁ ଆମର ଆଜ୍ଞା ଗଲେ ନା ବୋଧେ, ଅର୍ଡର କରୁଥିଲେ, ମାଗୁଥିଲେ। ତ ଚାଲ ଯିମା, ଦହିବରା ଖାଇମା, ଷ୍ଟାର୍ଟ କର୍ମା ରାୟଗଡ଼ାର ବ୍ଲଗ। ତ ଚାଲ ଫ୍ରେଣ୍ଡ, ଯିମା। କୋଉଥିରେ ପଡ଼ିବ? ଉଲ୍ଟାରେ ଧୋଇଦେବ, ହାତରେ ଧୋଇଦେବ। ଆମର କହିଛ। ତ ଫ୍ରେଣ୍ଡସ୍, ଇଟା ଆମେ ଦହିବରା ଖାଇ ଖୁଆ ଦେଇ ସାରିଥିନୁ, ଆରୁ ଇଟା ବାହାରି ପଡ଼ିଥିନୁ, ମାନେ ସେ କ୍ଲିନିକ୍ କେ ଯିବା କାଜେ। ଆର୍ ରାତିନେ ତ ବେଶୀ ଗୋଡ଼ ବଥା ହେଇଗଲା କିନି, ସମ୍ଭାଳି ପାରିଲି ନାଇଁ। ବାକି ସକାଲ ବେଲିଆ କିଛି ହେତେ ହେଲା ନାଇଁ, ହେଲେ ବି କେତେବେଲେ କେନ୍ତା ହେନ୍ତି ବଥା ବେଶୀ ହେଇଯାଉଛେ କିନି, ହେଥିର୍ କାଜେ ଆଇବାରଟା। ଆର୍ ଇନେ ଆମେ ପହଞ୍ଚି ଦେଇଥିନୁ ନା, ଡକ୍ଟର ସୁରେଶ ଚନ୍ଦ୍ର ଦେଓ, ତାଙ୍କର୍ କ୍ଲିନିକ୍ ଇଟା। ଆର୍ ଇଟା ମୁଇଁ ବସିଥିଲି ସେ କ୍ଲିନିକ୍ ରେ, ବେଲେ ଦେଖା ଦୁଖି ଅଧା ସରି ଯାଇଥିଲା ନା, ବ୍ଲଡ୍ ଟେଷ୍ଟ ବି ହେଇଯାଇଥିଲା ନା, ରିପୋର୍ଟ ନାଇଁ ଆସିଥାଇ ବଲ ତ, ତ ହେଥିର୍ କାଜେ ଜଗିଥିଲି। ଆରୁ ରିପୋର୍ଟ ଆଇଲେ ପଲେଇମୁ ମେଡିସିନ୍ ପତର୍ କିଣିକରି, ବାସ୍ ହେତ୍କି ଏକା କାମ୍ ଥିଲା, ଆଉ ସବୁ କାମ୍ ସରି ଯାଇଥିଲା ନା। ଆଉ ଇଟା ଦେଖନ୍, ସମସ୍ତେ ସୋସିଆଲ୍ ଡିଷ୍ଟାନ୍ସ ମେଣ୍ଟେନାନ୍ସ କରି କରି ଏକା ବସିଛନ୍, ମାନେ ବେଶୀ ବେଲେ ଲାଗି ଲାଗି କରି ନାଇଁ ବସବାର୍। ଯିଏ ଯାର୍ ସାଙ୍ଗେ ଆଇଛେ ତାଙ୍କର୍ ହେନ୍ତି ଦି ଦି ଜଣ ହେଇକରି ବସିଛନ୍। ଆର୍ ଇନେ ନା ଆମର୍ ଆଜ୍ଞା ନଜର୍ ନି ଆସନ୍ ଆପଣମାନକେ, କାଏଁଯେ କି ସେମାନେ ଟିକେ ଲୋକମାନେ ବସନ୍ ବୋଲିକରି ଭାବସନ୍, ଆର୍ ସେମାନେ ପେସେଣ୍ଟ ବସୁ ଆଗ, ଆମେ ଯେନେ ବି ଛିଡ଼ା ହେଇଥିମୁ ହେନ୍ତି ଟାଇପ୍‌ର ଭାବସନ୍। ଆର୍ ଇଟା ଆମେ ନେଇସିକି ବେଲେ ସେ ମେଡିକାଲର କାମ୍, ମେଡିକାଲ ସେ ବୋଲୁଛେଁ, କ୍ଲିନିକ୍‌ର କାମ୍ ସବୁ ସରିଗଲା ପରେ ଇଟା 2ଟା ଅଧେ ହେଇଯାଇଥିଲା ନା, ଆରୁ ଖାଇଦେମା ଆର୍ ପଲେଇମା ଘରକେ ବୋଲି ଭାବଲୁ। ଆର୍ ଇଟା ଆମେ ଆସିଥିନୁ ମୋର୍ ଫେଭରେଟ୍ ରେଷ୍ଟୁରାଣ୍ଟ ଇଟା ରାୟଗଡ଼ାର ବଂଶୀ କ୍ରିଷ୍ଣା। ମକେ ବହୁତ ପସନ୍ଦ ଇ ରେଷ୍ଟୁରାଣ୍ଟ। ଆରୁ ମାନେ ଇନର୍ ଖାନା ପିନା ବି ଭଲ୍ ଲାଗ୍ସି, ଟେଷ୍ଟି ସବୁ। ଆର୍ ଇଟା ଦିଆ ହେଇଥିଲା ମେନୁ, ତ ମୁଇଁ ଟିକେ ଦେଖୁଥିଲି, କାଁଟା ଖାଇମୁ ବୋଲିକରି। ଆର୍ ହେନ୍ତି ତ ଆମେ ନନଭେଜ୍ ଉପରେ କିଛି ବି ନି ମଗେଇଥାଇ, କାଏଁଯେ କି ଇଚ୍ଛା ନାଇଁ ଥାଇ। ଆରୁ ଏବେ ତ ଦହିବରା ବେଲେ 11ଟା ହେଇଥିଲା, ଆମେ ଇନେ ରାୟଗଡ଼ାରେ ପହଞ୍ଚିନୁ କି ନାଇଁ, ତ ହେତ୍କି ବେଲେ ଖାଇ ଦେଇଥିଲି ଦହିବରା ଆରୁ ସେ ଚଲା ପାଣି ପିଇ ଦେଇଥିଲି, ତ ପେଟ୍ ଫୁଲ୍ ଥିଲା। ତ ଆରୁ ନନଭେଜ୍ ହେନ୍ତି ଖାଇବାର ଇଚ୍ଛା ବି ନାଇଁ ଥାଇ, ତ ଆମେ ନାଇଁ ମଗେଇ। ଆଉ ଇଟା ମାନେ ଦେଖୁଥିଲି ଯେ କାଁଟା ମଗେଇମୁ ବୋଲିକରି, ତା ସେ ଭେଜ୍ ଉପରେ ଏକା ଆମେ ମଗେଇଥିନୁ। ଆରୁ ହେନ୍ତି ଆରୁ। ଫ୍ରାଇଡ୍ ରାଇସ୍ ମଗେଇଦେବା ସାଧା, ଆଉ ପନିର୍ ମଗେଇଦେବା ଗୋଟେ ପ୍ଲେଟ୍। ସେ ପର୍ସ ଇଆଡ଼େ। ଭେଜ୍ ଫ୍ରାଇଡ୍ ରାଇସ୍ ଦୁଇଟା ଆଣିଦେବା। ଫ୍ରାଇଡ୍ ରାଇସ୍ କି? ହଁ। ମିଠା ନ ରହିବାର ଅଛି। ଆଉ ବିରିୟାନୀ ନେଉନାହାନ୍ତି ନହେଲେ, ଟିକେ ସ୍ପାଇସି ରହିବ। ଭେଜ୍ ବିରିୟାନୀ। ଭେଜ୍ ବିରିୟାନୀ। ହଁ, ଭେଜ୍ ବିରିୟାନୀ ଟିକେ ସ୍ପାଇସି ରହିବ, ମସଲା ଟିକେ ରହିବ ବିରିୟାନୀ। ଫ୍ରାଇଡ୍ ରାଇସ୍‌ରେ ମସଲା ରହିବନି, ସେଠି ଚିନି ଫିନି ପଡ଼ୁଥିବ, ଟିକେ ମିଠା ରହିବ। ହଉ, ହେଲା। ଭେଜ୍ ବିରିୟାନୀ। ହଁ। ଆଉ ସାଙ୍ଗରେ କ'ଣ ଦେବି? ପନିର ଗୋଟେ ଆଣିଦେବେ। ପନିର ଅଛି, ମସରୁମ୍ ଅଛି। ନାଇଁ, ପନିର। ପନିର ଟିକେ ରାଗ ରହିବାର ଅଛି କି? ହଁ। ବେଶୀ ନା ଟିକେ ନର୍ମାଲ? ତ ଫ୍ରେଣ୍ଡସ୍, ଇଟା ଆମର୍ ଖାଇବା ପହଞ୍ଚି ବେଲେ ଆଣି ଦେଇଥିଲେ ନା, ଆର୍ ଆମେ ମଗେଇଥିନୁ ଭେଜ୍ ବିରିୟାନୀ ଆଉ ପନିର୍ ଆରୁ ରାଇତା, ବସ୍ ହେତ୍କି ଏକା। ଆର୍ ଇନେ ତ ହେନ୍ତି ବି ରାଇତା ବେଲେ ଯୋଉ ଡିଶ୍ ଆପଣମାନେ ମଗେଇବେ ବି ରାଇତା ଦେବେ ହିଁ ଦେବେ। ଆର୍ ବେଶୀ ଟେଷ୍ଟି ଥିସି ସେଟା, ମକେ ବେଶୀ ଭଲ୍ ଲାଗ୍ସି ରାଇତା। ଆଉ ଇଟା ଆମେ ଖାନା ପିନା ଷ୍ଟାର୍ଟ କରିଥିନୁ। ଆର୍ ଦେଖନ୍, ମୁଇଁ ରେଷ୍ଟୁରାଣ୍ଟ ଆଇଲି ଖାଇବାର୍ ବେଲେ ଏବେ ଏବେ ଏକା ସେମାନେ କହେଲେ ମତେ ଯେ ମାସ୍କ ଖୁଲିକରି ତ ଖା ବୋଲିକରି। ତ ହେତେବେଲେ ମୁଇଁ ଖୋଲିଥିଲି, ମୁଇଁ ଭୁଲି ଯାଇଥିଲି ମୁଇଁ ମାସ୍କ ପିନ୍ଧିଛେଁ ବୋଲିକରି, ଆର୍ ହେନ୍ତି ଏକା ରହିଯାଇଥିଲି। ତ ହେଟା ଗୁଟେ ବି କମେଡି, ହସା ଲାଗଲା ଯେ କେତେ ନି କହନା, ହସି ହସି କରି ତାର୍ ପଛେ ଏଟା ଟିକେ ସାଇଲେଣ୍ଟ ହେଲି ଆର୍ ଖଉଛେଁ। ଆରୁ ଇନର୍ ଖାନା ବେଲେ ନନଭେଜ୍ ଉପରେ ବି ବେଶୀ ଟେଷ୍ଟି ଲାଗ୍ସି ଇନର୍ ଖାନା ପିନା। ଯେ ଆଜି ଇଚ୍ଛା ନାଇଁ ଥାଇ ଖାଇବା କାଜେ ନନଭେଜ୍, ତ ହେଥିର୍ କାଜେ ଆମେ ନାଇଁ ମଗେଇ। ଆରୁ ଇଟା ତାଙ୍କେ କହୁଥିଲେ ଚାମୁଚରେ ଖାଉନୁ ବେ ବୋଲିକରି। ତ ଭାତ୍ ଶାଗ୍ ଖାଇବ, ହାତେ ଖାଇବ ଯେତେ ଶାନ୍ତି ଯେ ଚାମୁଚ୍ ନେ ଭଲ୍ ନାଇଁ ଲାଗେ। ତ ତମେ ଖ ତମର, ମୁଇଁ ହାତେ ଖାଇବି ବୋଲିକରି କହେଲି। ଆଉ ଏନେ ପଚାରୁଥିଲେ ଯେ ଆର୍ କାଣା ଖାଇବୁ କି ବୋଲିକରି। ତ ମତେ ଇନେ ଇନର୍ ମସାଲା ପାପଡ଼ ବେଶୀ ପସନ୍ଦ। ହେଲେ କାଁ କରବ, ଜଲ୍ଦି ଜଲ୍ଦିରେ ଥିନୁ ତ ଫାଷ୍ଟରେ ମଗେଇ ନି ପାରି। ତ ହେଥିର୍ କାଜେ ନାଇଁ ଖାଇ, ଆର୍ କେବେ ଆଇଲେ ଖାଇବି। ଆଉ ଇଟା ବସ୍ ପନିର୍ ଆରୁ ଭେଜ୍ ବିରିୟାନୀ ଏକା ମଗେଇଥିନୁ। ଆର୍ ଖାନା ପିନା କରି କରି ପଲେଇନୁ। ଆରୁ ମୋର୍ ପିଲା କାଜେ ବି ନେଇ ଦେଇଥିଲି ମୁଇଁ ଇଟା ଭେଜ୍ ବିରିୟାନୀ ଯେ, ବାକି ସେ ନି ଖାଇ ରାତିନେ। ଆର୍ ବାବୁକେ ନାଇଁ ଆନିନା ବଲ ତ, କାଏଁଯେ କି ଆମେ ତ ଏବେ ପଲେଇ ଯିମୁ ନା, ଆର୍ ସେ ଘରେ ନେ ମା ବାପା ସମସ୍ତେ ଅଛନ୍, ତ ତାଙ୍କେ ଟିକେ ସମ୍ଭାଲି ଦେବେ। ଆରୁ ଦୂର୍ ଜାଗା ଆର୍ ହେନ୍ତି ବି ମେଡିକାଲ୍ କ୍ଲିନିକ୍ ଯିବାର୍ ଥିଲା, ତ ହେଥିର୍ କାଜେ ଏକା ମୁଇଁ ନେଇନି। ଆରୁ କାଁଟା ବଲସନ୍ ଯେ, ହେନ୍ତି ଛୋଟିଆ ମୋଟିଆ କାମ୍ ହେଲେ ନେଇନିଆ, ଆର୍ ଯେତେବେଲେ ବେଶୀ ବଡ଼, ବେଲେ ଟିକେ ବେଶୀ ଟାଇମ୍ ରହେବାର୍ ଥିସି ବେଲେ ହେନେ ମୁଇଁ ନିହାତି ଧରିକରି ଯାଏସିଁ ତାକେ। ଆରୁ ଘରେ ବି ମା ବାପା ସାଙ୍ଗେ ସେ ବେଶୀ ବେଲେ ଅଭ୍ୟାସ୍ ହେଇଯାଇଛେ ସେ ତାର୍ ରହେବାର୍ଟା, ତ ସେ ରହିଯାଏସି ବି। ଆର୍ ମୁଇଁ ତାକେ ପଚାରି ବି ଥିଲି, ବାବୁ, ମୁଇଁ ରାୟଗଡ଼ା ଯାଉଛେଁ ମେଡିକାଲ୍, ଆର୍ ଆଇବୁ କି ବୋଲିକରି କହେଲାକେ, ନାଇଁ ମମି, ତମେ ଯାଇକରି ଆସ, ମୁଇଁ ଆଇବି ନାଇଁ ବୋଲିକରି କହେଲା। ଆର୍ ମୋର୍ ପିଲା ତ ବେଶୀ କଥା ମାନସି। ବାକି ଡିମାଣ୍ଡ ଖାଲି କରିଥିଲା ପକୋଡ଼ା ଆଣିଦେବ ବୋଲିକରି, ଯେ ଆମେ ଆଣିକରି ନେଇ ଆସି। ଆଇଲା ପରେ ତାର୍ ଡାଡି ଖୁଏଇ ନେଇଥିଲେ ତାକେ, ଆଉ ମାନେ ଆମର୍ ଗାଁରେ ଏକା ଦାଦା ଘର୍ ଦୁକାନ୍କେ ନେଇଥିଲେ, ଆର୍ ଖୁଏଇ କରି ଆନଲେ ଚିକେନ୍ ପକୋଡ଼ା। ଆର୍ ଇଟା ପନିର୍ ଆରୁ ଦେଖନ୍ ରାଇତା, ରାଇତା ବେଶୀ ଟେଷ୍ଟି ଥିଲା। ଆରୁ ଭଲ୍ ବି ଲାଗ୍ସି ରେଷ୍ଟୁରାଣ୍ଟର ଖାନା ପିନା। ଆରୁ ଇନର୍ ଚିକେନ୍ ଆଇଟମ୍ ବି ଭଲ୍ ଲାଗ୍ସି। ବାକି ଆମେ ନେଇ ଖାଇ, ଆରୁ କେତେ ହେଲେ ଖାଉଥିବ ଆଇଁଷରେ ସର୍ନେ ଭଲ୍ ବି ନାଇଁ ଲାଗେ। ଆର୍ ଇଟା ହଉଛେ ସେ ରେଷ୍ଟୁରାଣ୍ଟ, ପୁରା ଏକ୍ସିସ୍ ବ୍ୟାଙ୍କକେ ଲାଗିକରି ଅଛେ। ଆର୍ ଆପଣମାନେ କିଏ ବି ଯଦି ଆଇବେ ବେଲେ ଆଇବେ ଇନକେ, ଆର୍ ଟେଷ୍ଟ ବି କରି ଦେଖବେ ଇ ରେଷ୍ଟୁରାଣ୍ଟର ଖାନା ବେଶୀ ଭଲ୍ ଲାଗ୍ସି। ଆରୁ ଇଟା ଆମେ ପଲେଇ ଯାଉଥିଲୁ ନା ସବୁ କାମ୍ ସରେଇ କରି ବୋଲ ତ, ବାସ୍ କିଛି ତ କାମ୍ ନାଇଁ ଥାଇ, ଖାଲି ଦେଖେଇ ହେବାର୍ ଥିଲା, ଗୋଡ଼୍ ଦେଖେଇବାର୍ ଥିଲା, ଖାନା ପିନା କଲୁ। ଆରୁ କିଛିଟା ଜିନିଷ ଗୁଟେ କିଣବାର୍ ଥିଲା, ତ ହେଥିର୍ କାଜେ ଏକା ଆମେ ଯାଇଥିନୁ, ସରି, କିଣନୁ ଆରୁ ରିଟର୍ନ ପଲେଇ ଯାଉଛୁଁ ଇଟା। ଆର୍ ଇଟା ଗୁଟେ ଦେଖନ୍ ଚାଷ୍ କରିଛନ୍ ଇଟା ହେଲା, କେନ୍ତି କରି ବେଲେ ଏନ୍ତି ଜରି ମାନେ ହେଟା ଲଗା ହେଇଛେ, ଆର୍ ହେ ଜରି ନେ ମାନେ ଛୋଟିଆ ଛୋଟିଆ ହୋଲ୍ କରା ହେଇଛେ, ହେ ଭିତରେ ରୁପା ହେଇଛେ ପରେ ଗଛ୍, ଛୋଟ୍ ଛୋଟ୍ ବେଲେ ଇଏ କରି କରି ରୁପିଛନ୍। ଆର୍ ଇଟା ମୁଇଁ ଘରକେ ପଲେଇ ଆଇଥିଲି ନା, ଘରକେ ତ ମୁଇଁ କେତେ 3:30, 2:30 ହେଇଥିଲା ଖାଇନୁ, ଆରୁ 2:30, 3ଟା ଭିତରେ ବାହାରନୁ, 4ଟା ଭିତରେ ଆମେ ଘରକେ ପହଞ୍ଚି ଯାଇଥିନୁ ନା। ଆର୍ ହେତ୍କି ବେଲୁ ନା ରେଷ୍ଟ ନି କରିନା ମୁଇଁ ଘରର୍ କାମ୍ ନେ ରହିଗଲି, ବେଲେ ଘରର୍ କାମ୍ କରବାର୍ ନେ ଲାଗଲି। କାଏଁଯେ କି ଦେଖ, ଭଲ୍ ନାଇଁ ଲାଗେ, କାଁଟା ଯେ ହାଲିଆ ହେଇଥିବ ବେଲେ, ଆର୍ ଯଦି ହେନେ ଟିକେ ରେଷ୍ଟ କରବି ବୋଲିକରି କହିଥିଲେ ଶୁଇ ହେଇଯାଇଥିତା 5-6 ବଜା ତକ୍। ତ ହେଥିର୍ କାଜେ ମୁଇଁ କାମ୍ କୁମି ସବୁ ସରେଇ ଦେସି ଆର୍ ତାପରେ ଶୁଇବି ବୋଲିଥିଲି। ଆର୍ ଇଟା ଚୁଲି ଜଲା ହେଇଥିଲା ତ ଚୁଲି ନେ ଏକା କରିଦେସି ବୋଇଲି ଯେ ରୁଟି ଟିକେ ବି ଭଲ୍ ନାଇଁ ହେଇ। ଆର୍ ଏନ୍ତି ଅଙ୍ଗରା ନେ ବି ଫୁଲାସନ୍, ବାକି ମୋକେ ନାଇଁ ଆସି ଆରୁ ଟିକେ ଭଲ୍ ନାଇଁ ଲାଗୁଥାଇ, ଭଲ୍ ବି ନାଇଁ ଲାଗି ମୋକେ। ତ ଟ୍ରାଏ କରୁଥିଲି ଆରୁ। ଗୁଡ୍ ଇଭିନିଂ। ଆଉ ଏବେ ମୋର ରୋଷେଇବାସ ସବୁ ସରିଗଲା। ସରିଲା ପରେ ଏଇଟା ଆପଣମାନଙ୍କ ସାଙ୍ଗେ ଟିକେ କଥା ହେବାକେ ବେଲେ ଟାଇମ୍ ମିଲଲା। ଆରୁ ଆଜି ମୁଇଁ ରାୟଗଡ଼ା ଯାଇଥିଲି ବେଲେ କାଁ ଯେ କି, ମୋର ଯେନ୍ ଗୋଡ଼ ବଥା ହଉଛେ ନାଇଁ କି, କେତେବେଲେ କେନ୍ତା ଛାଡ଼ି ଯାଉଛେ ଆରୁ ତା ପଛେ ଆର୍ ଥରେ ବାହାରି ପଡୁଛେ, ତ ସେ ସବୁ ଜିନିଷ ହଉଛେ, ହେଥିର୍ କାଜେ ସେଟା ଚେକଅପ୍ କରବା କାଜେ ଯାଇଥିଲି। ଆଉ ମାନେ ଭଲ୍ ତ ଦେଖ, ଏବେ ବି ତ ମୁଇଁ ଭଲସେ ହିଁ କଥା ହଉଛେଁ, ବାକି ଏବେ ପେନ୍ ନାଇଁ ହେବାର୍। ଆରୁ ମେଡିସିନ କିଣି କିଣି କରି ଖାଉଥିଲି, ସେ ମେଡିସିନ ଖାଇଲେ ଟିକେ ଭଲ୍ ଲାଗୁଥିଲା, ଆର୍ ତା ପଛେ ଆର୍ ଯେନ୍ତା କି ସେନ୍ତା। ତ ଆମର ଆଜ୍ଞାର ଫ୍ରେଣ୍ଡସ୍ ମାନେ ବେଲେ ସଜେଷ୍ଟ କଲେ ଯେ ରାୟଗଡ଼ାରେ ଗୁଟେ ଡକ୍ଟର ଅଛେ ଆର୍ ଭଲ୍ ଦେଖୁଛେ, ଏନ୍ତି ସେନ୍ତି ବେଲାକେ ଆମେ ସେନେକେ ଯାଇଥିନୁ। ଆରୁ ଦେଖେଇ ଦୁଖା କରି ତ ଭାଗି ଆଇନୁ ଆପଣମାନକେ। ତ ବେଲେ ତାଙ୍କର ହେନ୍ତି କ୍ଲିନିକ୍ ଫ୍ଲିନିକ୍ ତ ହେନ୍ତି ନାଇଁ ଦେଖେଇ ପାରି, କାଏଁ ନଗର ନେ ଅଛେ ହୋ? ରାୟଗଡ଼ାର ସାହି ବିଷୟରେ ତ କିଛି ଜାଣି ନାଇଁ ମୁଇଁ, ବାକି ଗଭର୍ନମେଣ୍ଟ ମେଡିକାଲର ଡକ୍ଟର ସେମାନେ। ଆର୍ ଘରେ ନେ ନିକି ବେଲେ, ହଁ, ଏଟା ତାଙ୍କର ଘର ଏକା ବୋଧେ, ଘରେ ନେ ନିକି କ୍ଲିନିକ୍ ଖୋଲିଛନ୍। ଆଉ ସେ ଡକ୍ଟରର ନାଁ କାଣା? ସୁରେଶ ଚନ୍ଦ୍ର ଦେ, ହେଲା, ଦେଓ। ତ ସେନେକେ ଆମେ ଯାଇଥିନୁ, ଆର୍ ଏତ୍କି ସବୁ ଏଇଟା ଟେଷ୍ଟ ଇଟା ମାନେ ହେଲା ସବୁ। ଦେଖିପାରୁଥିବେ, ଦିଶୁଛି କି ନାଇଁ? ଦିଶୁଛେ। ତ ଏତ୍କି ସବୁ ଟେଷ୍ଟ ହେଲା ଯେ କିଛି ତ ଏନ୍ତି ନାଇଁ ବାହାରି, ବ୍ଲଡ ଟିକେ କମ୍ ଅଛେ, ଆରୁ ବାତ ଟିକେ ବେଲେ ବାହାରୁଛେ ବୋଲିକରି କହିଲେ। ତ ହେଥିର୍ କାଜେ ଏକା ସବୁ ମେଡିସିନ ଦେଇଛନ୍। ଆରୁ ସେ ସବୁବେଲେ ତାଙ୍କେ କହିଲେ କାଣାଟା ଖାଇବୁ, କାଣା ନାଇଁ, ଏନ୍ତି ସେନ୍ତି। କିଛି ତ ଖାଇବା କାଜେ ମନା ତ ନାଇଁ କରବା, ବାକି ସବୁ ଖାଇବୁ ବୋଲିକରି କହିଲେ। ଆରୁ କ୍ଷୀର ପିଇବୁ, ସିଝା ଅଣ୍ଡା ଖାଇବୁ ବୋଲିକରି କହିଲେ ଯେ ସିଝା ଅଣ୍ଡା ତ ଖାଇ ହେବା, ବଟ୍ କ୍ଷୀର ପିଇ ନାଇଁ ହୁଏ। ମୁଇଁ ତ ନାଇଁ ପାରେ କ୍ଷୀର ପିଇ, ମତେ ଟୋଟାଲି ପସନ୍ଦ ନାଇଁ। ମୁଇଁ କ୍ଷୀର ଚା ବି ନାଇଁ ପିଏ। ତ ହେଥିର୍ କାଜେ ସିଝା ଅଣ୍ଡା ବେଲେ ଖାଇଦେବି। ଆର୍ ଶାଗ୍ ସବଜି ଯେନ୍ତା କି ବ୍ଲଡ ହେବାଟା, ବେଲେ ବ୍ଲଡ ବି ଟିକେ କମ୍ ଅଛେ, ଟିକେ ନାଇଁ, ପୁରା କମ୍ ଅଛେ। ଆର୍ ଭୁଲ୍ ଇଟା ମୋର୍ ଏକା, କାଏଁ ଯେ କି ମୋଟା ହେଇଯାଉଛେଁ ବୋଲିକରି ମୁଇଁ ଟିକେ ଟିକେ କମ୍ ଖାଇ ଖାଇ କରି ଇ ସବୁ ସିଚୁଏସନ୍। ସକାଳୁ ହେନ୍ତି ରହିଯିବି, ଟିଫିନ୍ ଖାଇଲେ ଖାଇବି, ନାଇଁଲେ ନାଇଁ, ହେଲା। ସକାଳୁ ହେନ୍ତି ରହିଯିବି ଘଣ୍ଟେ ଯାଏଁ, ଘଣ୍ଟେ ହେଲେ ଏକା ଭାତ୍ ଟିକେ ଖାଇବି, ଆର୍ ସେଟା ରାତିରେ। ମାନେ ମୁଇଁ ମୋଟା ହେଇଯାଉଛେଁ ଆର୍ ଏନ୍ତି ହେଲେ ସାୟଦ୍ ଶୁଖବି ବୋଲିକରି ସେ ସବୁ ଭାବି କରି ଏକା ଆଜି ଇ ସବୁ ଜିନିଷ ଦେଖବାକେ ମିଲୁଛେ। ଆରୁ ବାତ ବି ବାହାରି ଯିବା ହେନ୍ତି, ଏଜ୍ ଟିକେ ଅଧିକା ହେଲେ ନିସିକି ହେଇ ବି ପାରେ ବୋଲିକରି କହିଲେ। ତ ଦେଖୁଁ କାଏଁଟା ହଉଛେ, ସବୁ ମେଡିସିନ ପତର ତ ଦେଇଛନ୍ ଲିଖିକରି, ଆରୁ କିଣି ବି ଆନଲି ନା, ଗୁଟେ 2000 ଟଙ୍କାର ମେଡିସିନ ଏଟା ସବୁ। ଦେଖ, ଖାଲି ଟାବଲେଟ ଏକା ଏତ୍କି। ଆରୁ ଏଟା ଗୁଟେ ହଉଛେ ହିମୋକେୟାର, ଯେନ୍ଟା କି ବ୍ଲଡ ହେବା କାଜେ। ତା ସେ କ୍ୟାଲସିୟମ ବି ଅଭାବ ବୋଲିକରି କହିଲେ, ସେଟାର କାଜେ। ଆରୁ ଏଟା ଗୁଟେ ସ୍ପ୍ରେ ଦେଇଛନ୍ ଆର୍କ ବୋଲିକରି, ଯେନ୍ଟା କି ଯେନ୍ ଲୋକ ବଥା ହଉଛେ ହେ ଲୋକେ ମାରବା କାଜେ। ଆରୁ ଏଟା ଦେଇଛନ୍ ତିନଟା ORS, ତିନଟା ବୋଲଛେଁ, ପାଞ୍ଚଟା ORS, କାଁଟା ବୋଲସନ୍ ଏଟା ଡବା। ORS ଡବା, ଯେନ୍ଟା ଆମର ଫ୍ରୁଟି ନି ମିଲସି କେଁ, ହେନ୍ତିଟା ନେରେ। ଫ୍ରୁଟି ମିଲସି ଯେ ହେନ୍ତିଟା। ତ ଏଟା ତ ସବୁ ମେଡିକାଲ ଷ୍ଟୋରରେ ମିଲୁଛେ, ଆମର ଦୁକାନେ ବି ବିକୁଛୁଁ ଆମେ ଖରା ମାସେ ବୋଲେ ତ। ହେଟା ଦେଇଛନ୍ ପାଞ୍ଚଟା। ଆରୁ ମେଡିସିନ ବାକି ବେଶୀ ଏ, ଦେଖିପାରୁଥିବେ, ଏତେ ପୁରା ମେଡିସିନ, ଏତ୍କି। ଏତେ ପୁରା ମେଡିସିନ ଦେଇଛନ୍। ଆରୁ ଏଇଟା ହଉଛେ ବ୍ଲଡ ହେବା କାଜେ। ଆରୁ ଏଇଟା ଗୋଟେ ଦେଇଛନ୍ ସ୍ପ୍ରେ, ଯେନ୍ ଲୋକ ବଥା ହଉଥିବା ହେ ଲୋକ ମାରବା କାଜେ। ଆରୁ ଏବେ ବି ଖାଇବାର ଅଛେ ଏଇ ସବୁ ଜିନିଷ। ତ ଦେଖୁଁ କାଁଟା କମୁଛେ କି ନାଇଁ, ଯେ ଇଞ୍ଜେକ୍ସନ ବି ଦୁଇଟା ଦେଲେ ଯେ ବଥା ତ ଏବେ ଟିକେ ଜଣା ନି ପଡବାର୍, ଖାଲି ଗୁଟେ ସାଇଡ୍ ଏକା, ରାଇଟ୍ ସାଇଡ୍ ସେଟା ଏକା। ତ ହେଥିର୍ କାଜେ ଯେତେବେଲେ ମୁଇଁ ବ୍ଲଗିଂ ଚ୍ୟାନେଲ ଷ୍ଟାର୍ଟ କରୁଥିସି ବେଲେ ଆପଣମାନେ କେନ୍ତି ଅଛନ୍ ବେଲେ ମୁଇଁ ପଚାରସି, ଆରୁ ତାର୍ ପରେ ପରେ ମୁଇଁ ବି ଭଲ୍ ଅଛେଁ ବୋଲିକରି କହେସି, ବାକି ଭଲ୍ ହିଁ ଥିସି। ହେନ୍ତା କିଛି ନାଇଁ ଯେ ଖରାପ ବେଲେ ଦେହ ଅସୁସ୍ଥ ଥାଇକରି। କେତେବେଲେ କେନ୍ତା ହେନ୍ତି ବଥା ବେଶୀ ହେଇଯାଉଛେ। ତ ହେଥିର୍ କାଜେ ଆଜି ରାୟଗଡ଼ା ଯାଇଥିଲି ବେଲେ ଏବେ ଯାଇଥିଲି ସକାଲେ ବି ବେଲେ ସମ୍ଭାଳି ହଉଥିବା ହେନ୍ତି ବଥା ହଉଥିଲା ଜଷ୍ଟ ଟିକେ ଟିକେ। ଆର୍ ଏବେ ଟୋଟାଲି ନାଇଁ ନା। ଆର୍ ଏଇଟା ମୁଇଁ ଆନିଦେଇଛେ ମୋର୍ ପିଲାକେ ଗେଞ୍ଜି ଦୁଇଟା, ଖରା ମାସେ ପିନ୍ଧବା। ଆମେ ଯେନେ ବି ଗଲେ ତାର୍ କାଜେ କିଛି ଜିନିଷ ଦେଖଲେ ଆମେ ଧରି ଆନସୁଁ। ଗୁଟେ ବୋଲି କୁଳ ନନ୍ଦନ ତ ହେଥିର୍ କାଜେ। ତ ଆର୍ କାଣା କହିବି, ତ ଏଥିର୍ କାଜେ ଏକା ଯାଇଥିଲି ମୁଇଁ ରାୟଗଡ଼ା, ଏଟା ଟେଷ୍ଟ କରବା କାଜେ। ଆର୍ ଦେଖୁଁ, ମେଡିସିନ କଣ୍ଟିନ୍ୟୁ କରି ଦେଖସି, କାଣାଟା ହଉଛେ କାଣା ନାଇଁ ଯେ ଦେଖାଯିବା ଆଗକେ। ତ ଚାଲନ୍, ଭିଡିଓକେ ଇନେ ଏଣ୍ଡ କର୍ମା, ଦେଖା ହେମା ଆର୍ ଗୋଟେ ନୂଆ ଭିଡିଓ ସାଙ୍ଗେ। ତ ତ ଭିଡିଓକେ ଫୁଲ୍ ୱାଚ୍ କରବା କାଜେ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ। ଆରୁ ଯଦି ଭିଡିଓ ଭଲ୍ ଲାଗୁଥିଲେ please like, share, subscribe, comment ସବୁ କରିଦେବେ। ଆଉ ସବସ୍କ୍ରାଇବ୍ ଟିକେ ଧ୍ୟାନରେ ରଖିକରି କରବେ, କାଏଁଯେ କି ସେଟା ଏକା ବହୁତ ଇମ୍ପୋର୍ଟାଣ୍ଟ। ଦେଖଲା ମାତ୍ରେ ବେଲେ ଯଦି ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଭଲ୍ ଲାଗୁଛେ ବେଲେ ବଲ ତ, ଆରୁ ନି ଭଲ୍ ଲାଗଲେ ନାଇଁ, ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍, ମୋର୍ ତ ଟିକେ ଆବାଜ ବି ଇଆଡ଼େ ସିଆଡ଼େ ହେଇଯାଇସି, ପ୍ଲିଜ୍ ଇଗ୍ନୋର କରବେ। ତ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଏବେକା ଯେ ଆମେ ରଖୁଁ, ରାତି ହେଇଗଲା ନା 8ଟା ଅଧେ। ତ 8ଟା ଅଧେ ହେଲା ନା କି? ହଁ, 8ଟା ଅଧେ ହେଇଗଲା ନା। ତ ରଖମା ଏବେ, ବାଏ ବାଏ, ଗୁଡ୍ ନାଇଟ୍।